ନମସ୍କାର, ମମିତା ଓଡ଼ିଆ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଫ୍ରେଣ୍ଡସ୍, ଚାଲୁନ୍ ଦେଖମା ଆଜି ମୁଇଁ କାଣା କାଣା କରିଛେଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଭିଡ଼ିଓ କଣ୍ଟିନ୍ୟୁ ଦେଖୁନ୍। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିବେ, ବେଲ୍ ଆଇକନ୍ ଦବେଇ ଦେବେ, ଅଲ୍‌କେ ସିଲେକ୍ଟ କରିଦେବେ। ଚାଲୁନ୍ ଦେଖମା କାଣା କାଣା କରିଛେଁ ଯେ। ଆଉ ଏଟା ଦେଖୁନ୍ ଫ୍ରେଣ୍ଡ, ଆମର୍ ବାରିଆଡ଼େ ଖୁଣ୍ଟିଆ ଭାଜି ଲାଗିଛେ ଯେ ଏଟା ତୁଲବାର୍ ଲାଗି ମୁଇଁ ଯାଉଛେଁ। ଆଉ ଏଟା ଦେଖୁନ୍, କର୍ଲା ଲାଗିଛେ, ବାଇଗନ୍, ଲଙ୍କା। ଦେଖୁନ୍, ଏଟା ହଉଛେ ଖୁଣ୍ଟିଆ ଭାଜି। ଆପଣଙ୍କର ଆଡ଼େ କାଣା କହେସନ୍ ଯେ କହେବେ କମେଣ୍ଟ କରିକିନା। ଆମର୍ ଆଡ଼େ ତ ଏଟା ଖୁଣ୍ଟିଆ ଭାଜି କହେସନ୍। ଦେଖୁନ୍, ଏଟା ଫୁଲ୍ ଗଛଟେ ଦେଖୁନ୍। ଆଉ ଏଟା ଲଙ୍କା ଗଛ। ଆଉ ଏଟା ସାଇଡ୍‌ରେ ବାଇଗନ୍ ଗଛ ଜଗା ହେଇଛେ। ଆଉ ଏଟା ମାଜା ଗଛଟେ। ଆଉ ଏଟା ହଉଛେ କୁସେର୍ ଗଛ୍। ଦେଖୁନ୍, ଏଟା ମୁଇଁ ଶାଗ୍ ତୁଲି ସାଇଲିନ। ଆଉ ଏଟା ବାଇଗନ୍ କେନ୍ତା ଫଲିଛେ ବି ଦେଖୁନ୍, କେନ୍ତା ସୁନ୍ଦର୍ ଦେଖାଯାଉଛେ ବି। ଆଉ ଏଟା ଦେଖୁନ୍, ତେଲ୍ ଦେଇଥିଲି, ତାପରେ ଏଟା ବେସାର୍ ଫୁଟଣ ଦେଲି, ତାପରେ ଲେସୁନ୍, ଆଉ ଏଟା ବଡ଼ି ରଖିଛେଁ ଶୁଖା ଲଙ୍କା। ଆଉ ମୋର୍ ପାଖେ ପିଆଜ୍ ନାଇଁ ଥାଇ, ପିଆଜ୍ ଥିଲେ ଦେଇ ଦେଇଥି, ଭଲ୍ ଲାଗ୍ସି ପିଆଜ୍ ଦେଲେ। ତାପରେ ଦେଖୁନ୍, ଏଟା ବଡ଼ିକେ ଟିକେ ଗୁଣ୍ଡ କରିଦେଲି ଆର୍ ଦେଇଛେଁ। ଆଉ ବଡ଼ି ହେଇଗଲା ପରେ ଏଟା ଶାଗ୍‌କେ ଦେଇଦେଲି। ରହିଥାଅ, ଯିମି, ରହ, ରହ। ଦେଖୁନ୍ ଇଟା, ତାପରେ ଇନେ ଲୁଣ ଦେଇଦେଲି। ଶାଗ୍‌ଟା ଆମର୍ ହେଇଗଲାନ। ଆଉ ଇଟା ଦେଖୁନ୍, ଆମର୍ ବାରିରୁ କର୍ଲା ବାହାରିଥିଲା, ଆଉ ମୁଇଁ କର୍ଲାକେ କାଟି ନେସି, ତାପରେ ଭାଜ୍ମି। ଦେଖୁନ୍, ଇଟା ମୁଇଁ କାଟିକିନା ଧୁଇ ନଉଛେଁ। ଆମର୍ ଖାଇବାର୍ ରେଡ଼ି ହେଇଯାଇଛେ। ଶାଗ ଭଜା, କଲରା ଭଜା, ଆଲୁ ଝୋଲ୍ ଆଉ ଭାତ। ଆଜି ଖାଇବାରେ ଆମର ଏତ୍କି ହେଇଥିଲା। ନେକ୍ସଟ ଭିଡ଼ିଓରେ ଦେଖା ହେମା। ବାଏ ଫ୍ରେଣ୍ଡ, ରହୁଛେଁ, ଟାଟା।